ସମୁଦ୍ରରେ ଗାଧଲୁ ବେଲକେ କିନି ବହୁତ ମଜା ଲାଗଲା। ଆରୁ ଲୁଣିଆ ପାଏନ୍ କିନି ମାନେ ବି ସେ ମିଠା ପାଏନ୍ର ସୁରେ ସୁରେ ଯାଇକି ଢୁକେ ପିଇ ଦେଲି। କାଣା କହେବ, ଏନ୍ତା ତ ପୁରା ଲହଡ଼ା କିନି ପୁରା ଆନବା ଆରୁ ପୁରା କେଚେଡ଼ି ଦେବା, ବହୁତ ମଜା ଲାଗଲା ଆକ୍ଚୁଆଲି ଆଜ୍। ଆମର ଆୟୁ ତ ସେନ ଥିଲା ନା, ମୁଇଁ ନାଇଁ ଜାନେ କେତେ ଲମ୍ବା ଭିଡିଓ ହେଇଛେ ଯେ। ତ ଏବେ କିନି ଆମେ ଜଗନ୍ନାଥ ଦର୍ଶନ କରି ଯିମୁ ଦାଦା ସାଙ୍ଗେ। ତ ଚାଲନ୍ ଆପଣମାନେ ବି, ଆରୁ ଯଦି ଇ ଭିଡିଓରେ ନାଇଁ ଦେଖିଲେ ଆର୍ ଗୁଟେ ଭ୍ଲଗ୍ ଭିଡିଓ ଦେମି, କାରଣ ମୁଇଁ ନାଇଁ ଜାନେ ଯେ କେତେ ଲମ୍ବା ଭିଡିଓ ହଉଛେ ଆର୍ କେତେ ଲମ୍ବା ହେଇଛେ। ଆର୍ ବହୁତ ଲମ୍ବା ଲମ୍ବା ଭିଡିଓ ନାଇଁ ଦିଏ, ମାନେ ଟିକେ ଟିକେ ମେମୋରି କ୍ୟାପଚର ଯେନ୍ ନାଇଁ କହେସନ୍ କେଁ, ହେନ୍ତା ଟିକେ ଟିକେ ଛୋଟ ଛୋଟଟା 10-12 ମିନିଟ୍ର ଏନ୍ତା ଟିକେ ଟିକେ ଛୋଟ ଛୋଟ ଭିଡିଓ ଦେମି, ଆପଣମାନଙ୍କ ସାଙ୍ଗେ ସେୟାର କରମି, ଆରୁ ମଜା ମସ୍ତି ଯାହା ଯାହା ବି କରିଦେମି। ତ ଆମେ ବି ଯେତେବେଲେ ଫ୍ୟୁଚରରେ ଦେଖ, ବହୁତ ଲମ୍ବା ଭିଡିଓ ହେଲା, ଆମେ ବି ଦେଖବାର୍ ଲାଗି ବୋର୍ ଲାଗ୍ବା ନି, ଆର୍ ଆପଣମାନଙ୍କୁ ବି ବୋର୍ ଲାଗ୍ବା। ତ ହେଥିର୍ ଲାଗି ମୁଇଁ ବେଶୀ ବୋର୍ ତ ନାଇଁ କରେ ନା, ଆରୁ ଛୋଟ ଛୋଟ ଭିଡିଓ ଦେମି, ଟିକେ ଟିକେ କରି ଦେଖିବେ। ଆରୁ ଆମେ ବି ଯେତେବେଲେ ଦେବ୍ ମୁଇଁ ବୁଢ଼ା ବୁଢ଼ୀ ହେଇଯିମୁ, ଆମର ଆୟୁନ୍ ସେ ବଡ଼ ବଡ଼ ହେବେ, ସେତେବେଲେ କିନି ମୁଇଁ ବି ଆୟୁନ୍ ସେ ଦେଖାମି ଆର୍ ଆମେ ବି ଦେଖମୁ। ତ ହେଥିର୍ ଛୋଟ ଛୋଟ ଭିଡିଓ ହିଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଫ୍ରେଣ୍ଡସ୍, ଜୟ ଜଗନ୍ନାଥ, ଜୁହାର, ଜୟ ମା ସମଲେଇ। ତ ଚାଲଲୁ ଫିର୍ ଆମେ ଇଟା ଜଗନ୍ନାଥ ମହାପ୍ରଭୁ ଦର୍ଶନ କାଜେ। ତ ଡ୍ରେସ୍ ପିନ୍ଧିଛେଁ, ଶାଢ଼ୀ ପିନ୍ଧମି ବୋଲିଥିଲି, ଲେକିନ୍ ଟାଇମ୍ ନାଇଁ ହେଲା ବୋଲିକିରି ଡ୍ରେସ୍ରେ ହିଁ ଆଡ଼ଜଷ୍ଟ। ଭିଡିଓ ବନଉଛେ, ତମେ କାଇଁ ଗନ୍ଧ କରୁଛ? ତ ଚାଲନ୍ ଫିର୍ ଯିମା ହରବର ତରବର ବେଲକେ। ଆରୁ ଚାଲନ୍, ଚାଲନ୍, ଚାଲ, ଚାଲ। ଭିଡିଓ ଲାଇକ୍ କରିବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିବେ, ଦେ ଆମେ ଭିଡିଓ ଦେଖୁଥିବେ। ମୋର୍ ବି ବସି ଯାଇଛେ ଦେଖ। ଭଲ୍ ନାଇଁ ଦିଶବା ନେ। ସମୁଦ୍ରରେ ଗାଧି ଦେଇଛୁଁ କିନି, ମୁଡ଼ର୍ ବାଲ୍ ପୁରା ଚପ୍ ଚପ୍ କରୁଛେ ଆର୍ ମୁହୁଁ ବି ଚପ୍ ଚପ୍ କରୁଛେ। ହେଥିର୍ଲାଗି ବେଶୀ କିଛି ଲଗାବାକେ ମନ୍ ବି ନାଇଁ ଲାଗୁଥିଲା କି ବେଶୀ ମାନେ ହସି ହସି ଭିଡିଓ କରବାକେ ବି ମନ୍ ନାଇଁ ଲାଗୁଥିଲା। ଯେନିକେ ଦେଖବ କିନି ଏନ୍ତା ମାଙ୍କଡ଼ ମାନେ ଦିଶୁଥିଲା ଆରୁ ସେମାନେ ଛୁଆମାନକେ ଖେକେ ଖେକେ କରି ବୁଲୁଥିଲେ। ଏନ ରାସ୍ତାରେ କିନି ଗୁଟେ ମନ୍ଦିର୍ ଥିଲା, ତ ମତେ ଟିକେ ଡର୍ ଲାଗୁଥିଲା ଭିଡିଓ କରବାର୍ ଲାଗି ବଲ ତ ଫେର୍ ବି ଟିକେ ରଚି ମୁଇଁ ଭିଡିଓ କରିଦେଇଛେଁ, କାରଣ ସେ ଏରିଆରେ ଭିଡିଓ ଫିଡିଓ ଏନ୍ତା ତ ସବୁ ହେତେବେଲେ ହେନ୍ତା ବି ଚଲୁଥିସି, ସବୁ ଲୋକ୍ ମୋବାଇଲ୍ ଟେକି ଟେକି ବୁଲୁଥିସନ୍। କାଉଡ଼ିଆ ମାନେ ଇନ ଯାଉଥିଲେ, କାରଣ ଇଟା ଥିଲା ସେ ଶ୍ରାବଣ ମାସର ଦିନ, ତ ଜାନିଛନ୍ ସଭେ ହିଁ କାଉଡ଼ିରେ ଏନ୍ତା ପାଏନ୍ ଭରି ଭରି କରି ଯାଉଥିଲେ ଶିବଲିଙ୍ଗରେ ରୁକବାର୍ ଲାଗି। ଏନ କିନି 24 ଘଣ୍ଟା ଯିଏ ଯେତେବେଲେ ଦର୍ଶନ କରିଗଲା, ଯିଏ ଯେତେବେଲେ ପୂଜା କରିଗଲା, ତ ଏନ୍ତା ଆମେ କିନି ମୁଇଁ ଭିଡିଓ କରି କରି ଯାଉଥିଲି, ମୁଇଁ ଦେଖି ବି ନାଇଁ ଥିଲି ଯେ ଉପରକେ। ତାପରେ ଯେତେବେଲେ ଦେଖିଦେଲି କିନି ଜୟ ଜଗନ୍ନାଥ ମୁହଁରୁ ବାହାରିଗଲା। ଆରୁ ଇନ କିନି ଆମେ ପୁରା ଭିତରକେ ଯିମା, ଆରୁ ଇନୁ ଦର୍ଶନ ବାହାରୁ ଯେତେବେଲେ ଦେଖିଲି କିନି ମୋର୍ ପୁରୀ ଆସବାର ସଫଲ ହେଇଗଲା। ଏନ୍ତା ଭାବିକରି ଗୁଟେ ମନ୍ ଭିତରେ କିନି ଗୁଟେ ଅଲଗା ପ୍ରକାର ସନ୍ତୁଷ୍ଟି ଆସଲା ମୋର୍, ଯେନ୍ତା କି ମୁଇଁ ବି ଏତେ ଦିନୁ ଭାବିଥିଲି ଯିମି ଯିମି ବୋଲି, ଫିର୍ ବି ଇନକେ ପହଞ୍ଚି ପାରମି କି ନାଇଁ, କାଣା ହେବା, କାଣା ନାଇଁ ହୁଏ, ବହୁତ ସାରା ଜିନିଷ୍ ମନ୍ ଭିତରେ ଥିଲା, ବହୁତ ଡର୍ ଥିଲା। ଲେକିନ୍ ଇନକେ ଯେତେବେଲେ ମୁଇଁ ପାହା ମାରନି, ମୋର୍ ସବୁ ଡର୍, ମୋର୍ ସବୁ ମନର ଅଶାନ୍ତି ସବୁ ଦୂର୍ ହେଇଗଲା। ତାର୍ପରେ କିନି ଇନ ଇଟା ଗୁଟେ ଦୁଆର୍ ଥିଲା, ତ ଆମେ ଇ ଦୁଆର୍ ଆଡ଼ୁ ନାଇଁ ସମୁ, ସେ ଦୁଆର୍ ଆଡ଼ୁ ସମୁ। ଇଟା ହଉଛେ ପୂର୍ବ, ପଶ୍ଚିମ, ଉତ୍ତର ଦୁଆର୍ ଇଟା ସାୟଦ୍। ତ ଆମେ ଇଆଡ଼ୁ ନାଇଁ ସମି କରିକିନି ଆର୍ ଗୁଟେ ଅଲଗା ଦୁଆର୍ ଆଡ଼ୁ ଆମେ ସମୁ, ଯେନ୍ଟା କି ଯାଇକରି ଫେର୍ ଗୁଟେ ଦୁଆର୍ରେ ସେଟା ବାହାରିମୁ ନାଇଁ କେଁ। ତ ଇଟା ହଉଛେ ବାଘ୍ ଦୁଆର୍, ଦେଖିପାରୁଥିବେ ବାଘ୍ର ଚିହ୍ନ ଥିଲା ସେନ, ବାଘ୍ର ମୂର୍ତ୍ତି ଥିଲା ସେନ। ତ ଇନ ଇଟା ଆମେ ଖାଲି ବସ୍ ଇନ ମୋବାଇଲ୍ ଆରୁ ଆମର୍ ଚପଲ୍ କିନି ସେନ ଜମା ଦେମା, ତାପରେ କିନି ଆମେ ଭିତରକେ ସମା। ଭିତରରୁ ବାହାରିଲା ପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। ତ ଇନ ଦେଖିପାରୁଥିବେ ଆମେ ଭିତରରୁ ବାହାରକେ ଆସି ସାରଲୁ ନା, ଆରୁ ଇନ ବସିକରି କିନି ଆମେ ଯେନ୍ ଭୋଗ୍ ପ୍ରସାଦ ଆନିଥିଲୁ ସେଟା ଖାଉଥିଲୁ ବଲ ତ। ଆରୁ ଇନ ଭିତରେ କିନି ମୋବାଇଲ୍ ଏଲାଉ ନାଇଁ ନା, ନାହେଲେ କିନି ଲୋକ୍ ଭକ୍ତି ଛାଡ଼ି କରି କିନି ଭିଡିଓ ବନାବାରେ ବ୍ୟସ୍ତ ହେଇଯିବେ, ଫଟୋ ଘିଚବାରେ ବ୍ୟସ୍ତ ହେଇଯିବେ। ଭିତରକେ ମୋବାଇଲ୍ ବିଲକୁଲ ଏଲାଉ ନାଇଁ ନା। ଆରୁ ସେନ ଭିତରରେ ବହୁତ ସୁନ୍ଦର ଭ୍ୟୁ ଥିଲା, ବହୁତ ମାନେ ତମେ ଯଦି ଥରେ ଦେଖବ ବେଲେ କିନି ତମର ମନ୍ ସେନ ହିଁ ଲାଖିଯିବା, ଆରୁ ତମକେ ବାହାରକେ ବାହାରିବାକେ ବିଲକୁଲ ମନ୍ ନାଇଁ ଲାଗେ, ଜାନିଛ। ଆମେ ଏବେ ବସିଛୁଁ ଇଟା ଜଷ୍ଟ ମନ୍ଦିର ସାମ୍ନାରେ। ଆରୁ ଇନ ଇଟା ଯେନ୍ ଭୋଗ୍ ନାଇଁ କେଁ, ଭୋଗ୍ ତ ନାଇଁ, ସେ ପଇସା ଲୁଟବାର ଗୁଟେ ଇଟା ଏ, ତା ଛଡ଼ା କିଛି ନାଇଁ ସେ। ବାକି ହେତି ତାଙ୍କର କମେଇ ଧମେଇ ଆରୁ କାମ ଚଲୁଛେ, ହେଟା ଠିକ୍ ଏ। ତ ବହୁତ ଭଲସେ କିନି ଦର୍ଶନ ହେଇଗଲା ଆମର। ଆରୁ ଭିତରେ କିନି ମାନେ ଯେନ୍ ମନ୍ଦିର ଦେଖବ ସମାନ ଲାଗୁଛେ, ଯେନ୍ ମନ୍ଦିରକେ ଯିବ ସମାନ ହିଁ ଫିଲିଙ୍ଗସ୍ ଆସୁଛେ। ଆରୁ ଜଗନ୍ନାଥ ମହାପ୍ରଭୁକେ ନାଇଁ ମାନେ ଭାବି ନାଇଁ ଥାଇ ଏତ୍କି ପାଖୁ ଦେଖି ପାରମି ବୋଲିକରି। ତ ସନ୍ଧ୍ୟା ପୁରା ହେଇଗଲା ନା, ଆରୁ ପୁରା 6:30 ବାଜଲା ନା, ହେଥିର୍ ଲାଗି ତ ଜାନୁଛ ଏଇଟା ପୁରା, ଏଇଟା ଅନ୍ଧିରିଆ ଅନ୍ଧିରିଆ ଟାଇମ୍ ହେଲା ନା। ଆରୁ ଆକ୍ଚୁଆଲି ଆମେ ସିଆ ବିଚ୍, ସେ ସି ବିଚ୍ ତରଫକେ ଗନୁ କିନି, ତ ସେଥିର୍ଲାଗି ଏଖା ଆମକେ ଲେଟ୍ ହେଇଗଲା, ନହେଲେ କିନି ଆମେ ଫେର୍ ଜଲ୍ଦି ଟିକେ ଆସିପାରିଥିତୁ। ଯଦି ଆମେ ଜଲ୍ଦି ଆସିଥିତୁ ବେଲେ ଆର୍ ବହୁତ ଭଲସେ ଦେଖିପାରିଥିତୁ। ତ ମନ୍ଦିରକେ ଯିବ କିନ୍ତୁ ସବୁ ରାସ୍ତା ସମାନ ହିଁ ଲାଗୁଛି, ଆର୍ କେନ୍ ଆଡ଼େ ବାହାରିବ, କେନ୍ ଆଡ଼େ ଯିବ ବୋଲିକରି କିଛି ନାଇଁ ଜାନିପାରବା। ନାଇଁ, ଚାଲି ଚାଲି ଯିବା ନା। ଇନ ସମ୍ବଲପୁରିଆ ଲୋକ୍ ବୋଲି କରିକିରି ଲୁଟି ପକଉଛନ୍ ଜିନିଷ କଟିଆ ମାନେ। ହଁ। ତ କେନ୍ତା ଜାନ? ଗୁଟେ ଗୁଟେ ଭଲ୍ ଲୋକ୍ ବି ଅଛନ୍ ବୋଲେ ତ ସବୁ କରିକି ଆଉ ଖରାପ ନାଇଁ ସେ। ବାକି ଗୁଟେ କିନି ଗଲା ବେଲେ 30 ଟଙ୍କା ନେଲା ବୋଲେ ତ ଆମେ 30 ଟଙ୍କା ନେବା ବୋଲି ଜାନୁ। ତ ସେ କିନି ଫେର୍ ଆସ୍ଲା ବେଲେ 90 ଟଙ୍କା ନେଇଗଲା। ଏ ତୋର ପିଲା କହି ବି ଶାନ୍ତି ନାଇଁ ନା। ଚାର୍ ଧାମ ଭିତରୁ ଜଗନ୍ନାଥ ଧାମ ଆମେ ବୁଲି ସାରନୁ। ଇନ କିନି ଇଟା ଫଟୋ ଫୁଟା ଆମେ କେତେଟା ହେଇଥିଲୁ, ଆରୁ ରିଲ୍ସ ବି କିଛି ନାଇଁ ବନାଲୁ ବୋଲେ ତ ଅନ୍ଧିରିଆ ଟାଇମ୍ ହେଇଥିଲା ନା, କିଛି ବି ରିଲ୍ସ ନାଇଁ ବନାଲୁ। ବସ୍ ଖାଲି ଭଗବାନ ଦର୍ଶନ କରିକିରି ଆପଣମାନଙ୍କୁ ଟିକେ ଭିଡିଓରେ ଦର୍ଶନ କରିଦେଇକିରି ଆସ୍ଲି। ଆର୍ କିଛି ନାଇଁ ସେ। ଜୟ ଜଗନ୍ନାଥ ମହାପ୍ରଭୁ, ଆରୁ ଏନ୍ତା ହି ଭଲ୍ କରି ରଖିଥ, ସବୁଦିନକେ ଆମେ ଏଇ ଦରବାରକେ ଆସୁଥାଉଁ, ବସ୍ ହେତ୍କି ହି ଖୁଆଇସ୍ ଏ। ତ ଇନ ରାତିର୍ ଭିଉ କିଛି ପ୍ରକାର ଥିଲା। ଯେତେ ସନ୍ଧ୍ୟା ହେଇ ଆସ୍ବା କିନି ଲୋକମାନେ ମନ୍ଦିର୍ ବୁଲବାର୍ ଲାଗି, ଦର୍ଶନ କରବାର୍ ଲାଗି ହେତେ ଅଧିକା ଆଏସନ୍। ଆରୁ ଆମେ ଯେତେବେଲେ ଆସ୍ନୁ କିନି ହେତେବେଲେ ବହୁତ କମ୍ ଲୋକ୍ ଥିଲେ। ଆମେ ଝଟପଟ ସେ ଭିତରକେ ପଲେଇ ଗନୁ, ଆରୁ ଝଟପଟ ସେ ଦର୍ଶନ ବି ହେଇଗଲା। ଆର୍ ହେନ୍ତା ନାଇଁ ସେ। ଦେଖ, ତମେ ଯଦି କିନି ତମେ ଭାବୁଥିବ ବେଲେ କିନି 1 ଘଣ୍ଟା ତକ୍ ବସିକରି ତମକେ ଖାଲି ଭାବବାର୍ ଲାଗି ଛାଡ଼ିଦେବେ ଭଗବାନ। ତୁଇ ଭାବୁଥା, ଯେତେବେଲକେ ତତେ ମନ୍ ଲାଗ୍ବା ତୁଇ ସେତେବେଲେ ଦର୍ଶନ କରି ଆସ୍ବୁ ବୋଲେ। ଆର୍ ଫଟାଫଟ ଯଦି ଭିତରକେ ଯିବ ନିକା, ତମକେ ରାସ୍ତାରେ କିଏ ବି ନାଇଁ ନା ବାଗି ଫିଲ୍ ହେବା। ଆମେ ତ ପୁରା ଫଟାଫଟ ଭିତରକେ ଯାଇକରି ଝଟପଟ ସେ ଆମେ ଦେଖିକରି 4:30 ବଜେ ଇନକେ ଆସ୍ନୁ କିନି 5 ବଜେ ପହଞ୍ଚିନୁ ବୋଲେ 6 ବଜେ ତକ୍ କିନି ଆମେ ପୁରା ମନ୍ଦିର ସାଙ୍ଗେ ଭଗବାନ ବି ଦର୍ଶନ କରି ସାରିଥିନୁ ନା, ହେତେ ଜଲ୍ଦି ଜଲ୍ଦି ଦେଖ। ସୋ, ପହଲା ତୁମର, ପହଲା ଜଗନ୍ନାଥ ଧାମର ଦେଖବାର୍ ଇଚ୍ଛାଟା ପୁରା ହେଇଗଲା। ଆର୍ ଅଛେ ତିନ୍ ଧାମ ଥାଏ କିନି, କେଦାରନାଥ, ବଦ୍ରିନାଥ, ମଲା ଦିନେ ବି ଯିମି। ଲେକିନ୍ ବହୁତ ଭଲସେ ଦର୍ଶନ ହେଲା ବୋଲେ ତ ବହୁତ ଭଲ୍, ମାନେ ପୁରା ପାଖୁ ଦେଖି ପାରଲୁ, ବହୁତ ଆରାମସେ ଯାଇକରି ଦେଖି ପାରଲୁ, ଟିକେ ଟାଇମ୍ ଦେଇକରି ଦେଖି ପାରଲୁ। ଆର୍ ସେନ କିନି ହରବର ବିଲକୁଲ ବି ନାଇଁ, ମାନେ ଠେଲା ପେଲା ତ ଥିଲା, ଲେକିନ୍ ତମେ ଠେଲା ପେଲା ଭିତରେ ଠିଆ ହେଇପାରବ ବୋଲେ ଆରାମସେ ଦେଖି ପାରବ। ଆରୁ ଯଦି ଟିକେ ପରିଶ୍ରମ ନାଇଁ କରବ ବୋଲେ, କଷ୍ଟ ନାଇଁ କଲେ କୃଷ୍ଟ ଥୋଡ଼ି ମିଲବା। ହଁ। ଜଗନ୍ନାଥ ପ୍ରଭୁକେ ଦେଖିକରି କିନି ମୋର୍ ମନରେ ଭଗବାନ ତ ସବୁ ଜାଗାଥି ଅଛନ୍ ବୋଲ ତ, ବାକି ସେ ଦିଘାଥି ବି ଅଛନ୍, ସେ ଜଗନ୍ନାଥ ମନ୍ଦିରରେ ବି ଅଛନ୍, ସେ ସବୁ ଜାଗାଥି ଅଛନ୍। ଲେକିନ୍ କିନି ଯେନ୍ତା ନାଇଁ କହେସନ୍ କି ସବକର୍ ଗୁଟେ ଘର୍ ଥିସି, ତ ହେନ୍ତା ପୁରୀରେ ଆମର୍ କାଳିଆ ଠାକୁର ତାଙ୍କର୍ ଘର୍ ଅଛି। ଆଉ ଇନକେ ଆସ୍ଲା ପରେ କିନି ବିଲକୁଲ ଯିବାକେ ମନ୍ ହିଁ ନାଇଁ ଲାଗ୍ବାର୍, ମାନେ ବସ୍ ଭିଡିଓ କରବାକେ ବି ମନ୍ ନାଇଁ ଲାଗ୍ବାର୍ କି ଫଟୋ ଏନ୍ତା କିଛି ମନ୍ ନାଇଁ ଲାଗ୍ବାର୍। ମତେ ଖାଲି ମନ୍ ଲାଗୁଛେ କିନି ଖାଲି ବସିଥିତି। ପରିବେଶ କିନି ମାନେ ଏନ୍ତା ଅଛି, ପୁରା ଅଲଗା ପ୍ରକାର, ଯିବାକେ ମନ୍ ନାଇଁ ଲାଗ୍ବାର୍। କାଲକେ କିନି ସକାଲ ବେଲିଆ ଆସ୍ଲେ ଆପଣମାନଙ୍କୁ ବହୁତ ଭଲସେ ସବୁଆଡ଼େ ଦର୍ଶନ କରାମି। ଆରୁ ଦେଖ, ଭିତରକେ ତ ଇନ ଫୋନ୍ ଏଲାଉ ନାଇଁ ନା, ଫୋନ୍ କାଏଁ ଯେ ଏଲାଉ ନାଇଁ ନା ମୁଇଁ ବୁଝି ପାରୁଛେଁ, ଜାନିଛ କିନି। ଲୋକ୍ କିନି ଭଗବାନକେ ଦେଖବାରୁ ଅଧିକା କିନି ଫଟୋ ଆଉ ସେଲଫି ନେବାରେ ବ୍ୟସ୍ତ ହେଇଯିବେ। ଭଗବାନକେ କିଏ ଦର୍ଶନ କରବାର୍ ଲାଗି ନାଇଁ ଚାହେଁବା, ଜାନିଛ କିନି। ହେଥିର୍ ଲାଗି କିନି ଫୋନ୍ଟା ଭିତରକେ ବନ୍ଦ ହେଇଛେ, ମତେ ଠିକ୍ ସେ ଅନୁମାନ ହେଇଛେ ବୋଲେ ତ। ଆର୍ ଭିତରକେ ଭଗବାନର ଫଟୋ ଉଠାବେ, ଭଗବାନକେ ୟୁଟ୍ୟୁବ୍, ଇନଷ୍ଟା, ଫେସବୁକ୍ରେ ସେୟାର କରବେ, ଭକ୍ତି ଦେଖାବେ, ହେନ୍ତା ନାଇଁ ସେ। ଭକ୍ତି କିନି ଭଗବାନ ନିକେ ଦେଖାବାର ଅଛି, ଫେସବୁକ୍, ଇନଷ୍ଟାରେ ନାଇଁ। ତ ହେଥିର୍ ଲାଗି କିନି ଇନ ଭିତରକେ ବନ୍ଦ କରିଦେଇଛନ୍। ଏଟା କିନି ଆର୍ ଗୁଟେ ଦ୍ୱାର, ଯେନ୍ଟା କି ଆମେ ଏବେ ଅଛୁଁ। ଗୁଟେ କହେସନ୍ କିନି ସିଂହ ଦ୍ୱାର, ଗୁଟେ ବାଘ ଦ୍ୱାର, ଗୁଟେ ହାତୀ ଦ୍ୱାର, ଆରୁ ଗୁଟେ କାଣା ଘୋଡ଼ା ଦ୍ୱାର। ଚାରଟା ଦ୍ୱାର ଅଛେ, ଆରୁ ସେଟା କିନି, ପାପ, ପୁଣ୍ୟ, ମୋକ୍ଷ, କାଣା ଗୁଟେ ବୋଲି କହେସନ୍, ମତେ ଟିକେ ସୋର୍ ନାଇଁ ଆସବାର୍। ତ ଚାରଟା ଦ୍ୱାର ଅଛେ, ଯେନ୍ଟା କି ଚାରଟା ଇନି ପୂର୍ବ, ପଶ୍ଚିମ, ଉତ୍ତର, ଦକ୍ଷିଣ ଚାରି ଆଡ଼େ ଅଛେ। ଆରୁ ଆମେ ଏଇଟା 2 ନମ୍ବର ଦ୍ୱାର ଇଆଡ଼େ ବି ଆସିଥିଲୁ। ଆଉ ଏବେ ଯାଉଛୁ ଆମେ କିନି ଯେନ୍ ଆଡ଼େ ଭୋଗ ମଣ୍ଡପ, ଯେନ୍ ଆଡ଼େ କିନି ସେ ବଜାର ବସ୍ସି, ଯେନ ଜଗନ୍ନାଥ ମହାପ୍ରଭୁ ଭାତ ବିକା ଜଗନ୍ନାଥ କହେସନ୍। ତ ସିଆଡ଼େ ଯାଉଛୁଁ, ଯେନୁ କି ଆମେ ଅବଢ଼ା ଟିକେ ଖାଏମା। ଏକ୍ଚୁଆଲି ଅବଢ଼ା ଏଥିର୍ଲାଗି କହେସନ୍, ଏଇଟା ରଥ, ଆପଣମାନଙ୍କୁ ଦିଶୁଛି ରଥ, କାଲକେ ସକାଲେ ଆସିଲେ ଭଲସେ ଦେଖାମି। ଆରୁ ଏଥିର୍ଲାଗି କହେସନ୍ ଯେ କିନି, ସେଟାକେ ନେଇ ବଢ଼ାଯାଏ, ସେଟା ନେଇ ବଢ଼ାଯାଏ ବୋଲିକି ସେଟାକେ ଅବଢ଼ା କହେସନ୍। ଇଆଡ଼ୁ ଯିବା ନା ବୋଲଛେ? ହଁ। ଖାଲି କିନି ବାହାରେ ଖୁଲା ଜାଗା ଅଛେ। ତ ଆମେ କିନି ନେଇ ଜାନବାର୍ ଯେ ସେ ଭିତର ଆଡ଼ୁ ତ ଦେଖିଛୁଁ ଯେ ସେ ଅବଢ଼ା କେନ୍ ଆଡ଼େ ମିଲସି, ମାର୍କେଟ କେନ୍ ଆଡ଼େ ଅଛେ ବୋଲି, ଲେକିନ୍ ବାହାର ଆଡ଼ୁ ନେଇ ଦେଖବାର୍ କିନି। ତ ହେଥିର୍ ଆମେ ପୁରା ଖୁଲା ଜାଗାରେ ଅଛୁଁ, ଆରୁ ଭିତର ଆଡ଼ୁ ତ ଆମେ ଜାନିଛୁଁ ଯେ ମାର୍କେଟ କେନ୍ ଆଡ଼େ ଅଛେ, ଲେକିନ୍ ବାହାର ଆଡ଼ୁ ନାଇଁ ଜାନବାର୍ ଯେ କେନ୍ ଆଡ଼ୁ ଅଛେ ବୋଲିକରି। ତ ହେଟା ଆମେ ଦେଖୁଛୁଁ କେନ୍ ଆଡ଼ୁ ଯିବାର୍ଟା ବୋଲି। ତ ହେଟା ଆରୁ ଚାର୍ ଦ୍ୱାରର ନାଁ କିନି ମୁଇଁ ଏବେ ମାନେ ସୋର୍ କଲି, କାମ, କ୍ରୋଧ, ଲୋଭ ଆର୍ ମୋକ୍ଷ। ଜୟ ଜଗନ୍ନାଥ। ସେ ଆର୍ କଳ୍ପବଟ ବି ଦେଖିଲୁ ଆମେ, ସେନୁ ଧ୍ୱଜା ଦେଖିଲୁ ପାଖେ। ଆମେ ଯେତେବେଲେ କିନି ଆସିଲୁ, ସେତେବେଲେ ଧ୍ୱଜା ବଦଲଉଥିଲେ, ଆର୍ ଆମେ ସେଟା ବି ଦେଖିଲୁ। କାଁ କରବା, ଆପଣମାନଙ୍କୁ ସେୟାର ନାଇଁ କରିପାରିଲି, ମତେ ଖରାପ ଲାଗୁଛି। ଇଆଡ଼େ ବାହାର, ଇଆଡ଼େ ବାହାର। ମାନେ ସାମନେ ସାମନେ। ଦେଖୁଛ କେନ୍ତା ଭିତରକେ ସମୁଛେ। ଜଗନ୍ନାଥ ମହାପ୍ରଭୁକେ ଦେଖିଲୁ କାଁ? ଜୟ ଜଗନ୍ନାଥ। ଏ ଅଂଶୀ, ଏ ଅଂଶୀ, ଜଗନ୍ନାଥ ମହାପ୍ରଭୁକେ ଦେଖିଲୁ? କେନ୍ତା ଦିଶୁଥିଲେ? ଭଲ୍ ଦିଶୁଥିଲେ? କେଡ଼େ କେଡ଼େ ଆଁଖି ଥିଲାନୁ? ଏଡ଼େ ଏଡ଼େ ଆଁଖି ଥିଲା ବୁଆ। ଆମେ କିନି ପହଲା କରି ଆସିଛୁଁ, ଆର୍ ସେଟା ବି ସନ୍ଧ୍ୟା ଟାଇମ୍ରେ, ତ କାଣା କି ଆମେ ଦେଖି ପାରମୁ, କାଣା ଜାନି ପାରମୁ। ତ ହେଥିର୍ ଲାଗି କିନି ଖୁଜି ଖୁଜି ପୁରା ଅଥା ହେଇଗନୁ। ଲାଷ୍ଟକେ କିନି ଆମେ ରଥଗାଡ଼ି, ଯେନ୍ଟା କି ସିଂହଦ୍ୱାର ବଡ଼ ଦାଣ୍ଡ ଅଛେ, ସେ ଆଡ଼କେ ଆସ୍ନୁ। ତାପରେ କିନ୍ଦ୍ରି କରି ଆମେ କିନି ପଲାମା, ଆରୁ ଇନ ଆମକେ ଆରୁ ନାଇଁ ଦିଶବାର୍ ଯେ କେନ୍ ଆଡ଼େ ସେ ହାଟ ବସିଛେ ଆର୍ କେନ୍ ଆଡ଼େ ସେ ବଜାର ବସିଛେ ଯେ ଆର୍ କିଛି ବି ନାଇଁ ଜାନି ପାରଲୁ। ତ ଭିତର ଆଡ଼ୁ କିନି ଯେନ୍ ଦ୍ୱାର ଆଡ଼ୁ ଆମେ ସମଲୁ ଆରୁ ଯେନ୍ ଦ୍ୱାର ଆଡ଼ୁ ଆମେ ଜଗନ୍ନାଥ ଦର୍ଶନ କରିଥିନୁ, ସେ ଦ୍ୱାର ଆଡ଼କେ ଫେର୍ ଥରେ ପଲେଇ ଆସିକରି ସେ ଆଡ଼ୁ ଏଖା ଆମେ ଯାଇକରି ଇ କରମୁ। ତ ଇନ କିନି କାଉଡ଼ିଆ ମାନେ ଇଟା ସବୁ ଇଟା ରଖିଥିଲେ ତାକର୍ ଆରୁ ପାଏନ୍ ଢାଲି ଯିବାର୍ ଲାଗି। ଇନ କିନି ସନ୍ଧ୍ୟା ଟାଇମ୍ରେ ଯେ ଯେନ୍ତା କିନି ବଡ଼ ଦାଣ୍ଡରେ ଶୁଇ ପଡ଼ସନ୍, ଆରୁ ଗୁଟେ ଟାଇମ୍ ଏନ୍ତା ଆଏସି, ଏତେ ଗହଲ୍ ଚହଲ୍ ଥିସି ଯେନ୍ ଜାଗାରେ ପୁରା ଝିଁ କରି ଯାଏସି, ଶାନ୍ତି ରହିଯାଏସି। ତ ସଭେ ଶୁଇ ପଡ଼ସନ୍ ବେଲକେ କିନି କହ। ତ ଇନ କିନି ବହୁତ ରାଏତ୍ ପତେ ଆକ୍ଚୁଆଲି ହଉଥିବା। ଆରୁ ଇନ ମନ୍ଦିରର ଭ୍ୟୁ ଦେଖି ପାରୁଥିବେ ଆପଣମାନେ। ଆମେ ତ ଆସ୍ବାକେ ବିଲକୁଲ ମନ୍ ନାଇଁ ଲାଗୁଥିଲା। ଇଟା ହଉଛେ ବଡ଼ ଦାଣ୍ଡ, ଯେନ୍ଟା କି ଇନ ସଭେ ଶୁଇସନ୍, ସବକର୍ ଲାଗି ଜଗାର ଦ୍ୱାର ଖୁଲା ଥିସି। ତ ଇନ ତାପରେ ଆମେ କିନି ପୁରା ସବୁଆଡ଼େ କିନି ପରିକ୍ରମା ହେଇଗଲା ଆମର୍, ପୁରା କିନ୍ଦ୍ରି ପକାଲୁ, ଲେକିନ୍ ଆମକେ ଜାନି ନି ପାରନୁ ଯେ କେନ୍ ଆଡ଼ୁ କାଣା ଅଛେ ବୋଲିକରି। ଦେଖ, ଆମେ ପହେଲା କରି ଆସିଛୁଁ, ଆରୁ ଆମେ କେବେ ବି ନାଇଁ ଆସ୍ବାର୍, କେବେ ଦେଖବାର୍ ନାଇଁ କେନ୍ ଜାଗାରେ କାଣା ଅଛେ। ତ ହେଥିର୍ ଲାଗି କିନି ଆର୍ ଦେବ୍ କିନି ସେମାନଙ୍କର୍ କଥା ତ ଛାଡ଼ି ଦିଅ, ଛାଡ଼ଲା କଥା ଏ, ଆର୍ କିଛି କହେବାର୍ କଥା ନାଇଁ ସେ ବଲସି। ତ ଇମାନେ ହେଲେ କେନ ଆଗେ ଆସିଛନ୍ କି ମୋବାଇଲ୍ ଧରସନ୍ କି ମୋର୍ ବାଗେ ଟିକେ ଫଡୁଆଲ୍ ଅଛନ୍, ହେନ୍ତା ତ ନାଇଁ ସେ। ବିଚରା ଟିକେ ସିଧା ସାଧା ଲୋକ୍ ତ ହେଥିର୍ ଲାଗି କିଛି ଜାନନ୍ ନାଇଁ, ମୁଇଁ ଯାହିଁ ଯିମି, ସେମାନେ ପଛେ ପଛେ ଯିବେ, ତ ହେନ୍ତା ଟାଇପ୍ର ଲୋକଟେ। ତ ସେମାନେ ବି ଯଦି ମୋବାଇଲ୍ ଧରୁଥିତେ କି ଟିକେ ଫଡୁଆଲ୍ ଥିତେ ବେଲେ ସେମାନେ ବି ଯାଇକରି ମୋବାଇଲ୍ରେ ସର୍ଚ୍ଚ କରତେ ଯେ ଅମକ ଜାଗା କି ଢିମକ ଜାଗା ବୋଲିକରି। ତ ଆମେ ବି କାହାର୍ ସାଙ୍ଗେ ବି ନାଇଁ ଆସ୍ବାର୍, ଏକଲା ଆସିଛୁଁ ବେଲକେ କିନି ବହୁତ୍ ମାନେ ଚିନ୍ତା, ଟେନସନ୍ ଏନ୍ତା ପୁରା ଥିଲା। ତ ଇନ ମିଲଲା ତ ମିଲଲା, ଯଦି ନାଇଁ ମିଲଲା ଗୁଟେ ଥର ପୁରା ରାଉଣ୍ଡ, ଅଲ୍ ରାଉଣ୍ଡ ପୁରା କିନ୍ଦ୍ରି ପକାଲୁ। ତାର୍ପରେ କିନି ଆମେ ଫିର୍ ଯେନ୍ ଦୁଆରରୁ ଢୁକିଥିନୁ କିନି, ସେ ଦୁଆର ଆଡ଼େ ଗନୁ। ଆରୁ ସେନୁ କିନି ଅବଢ଼ା ଭାତ୍ ଟିକେ ଆନ୍ନୁ, ଇନ ଆଇସ୍କ୍ରିମ୍ ଟିକେ ଖାଏଲୁ। ଆରୁ ହାତେ ଆନି କରି ଆସିଛୁ ନା ବଲ ତ ପଲିଥିନ୍ ଇନ ବ୍ୟାନ୍ ନାଇଁ, ସେ ପଲିଥିନ୍ରେ ଭରି କରି ଦେଇଛନ୍। ଆରୁ ଲୋକ୍ ନାଇଁ ହେଲେ ନେବେ କେନ କହ? ତ ଇନ ତାପରେ କିନି ଅଂଶୀ କହେଲା ଯେ ଘର୍ ଯିମା ନା ବୋଲିକରି, ତ ଆମେ କିନି ଘରକେ ପଲାମା ଆରୁ ଖାଲି ବସ୍ ଦର୍ଶନ କଲୁ ଆର୍ ପଲେଇ ଆସ୍ଲୁ। ତାପରେ ଇନ କିନି ଆନ୍ଲା ଅବଢ଼ା ଭାତ୍କେ, 50 ଟଙ୍କା। ଯଦି ତମର୍ ଜଣେ ଲୋକକେ ଖାଇବାର୍ ଅଛେ କିନି 50 ଟଙ୍କା, ଆମେ କିନି 100 ଟଙ୍କାର ଆନିଥିଲୁ, ଯେନ୍ଟା କି ଆମକେ ପୁରା କାଫି ହେଇଯାଇଥିଲା ବୋଲ ତ। ଦେବ୍ ତ ନାଇଁ ଖାଏ ମୁଇଁ କହିଲେ, ତ ଟିକେ ଭାଗେ ଖାଲି ଖାଇଦିଅ, ଭଗବାନର ପ୍ରସାଦ ହେବେ ନି, ସେମାନକେ ଜବରଦସ୍ତି ଖୁଏଇ ପକାଲୁ। ମୋ ଭଉଣୀ ଶାଳୀକୁ ଦେଖ, କେମିତି ଆଜି ଲାଗୁଛି ପୁରୀ ଆସିକରି। କେମିତି ଏ ମା, ତୁଇ ବି ଯା ବେଟା। ଜୟ ଜଗନ୍ନାଥ ବୋଲା ଖେତି ଗବ ଗବ। ହେ ମା ଲକ୍ଷ୍ମୀ, ଏନ୍ତା କେନ୍ ଦିନ କିନି ଆସ୍ବୁ ଘରକେ ଫିର୍ବି। ଯେନ୍ ବାଟୁ ଯେନ୍ ନାଇଁ ହେଲେ ଯେନ୍ ବାଟୁ ଘର୍ ଦେଇକି ପୁରେଇ କରି ଶୁଆବ। ମୋର୍ ସଙ୍ଗେ ସଙ୍ଗେ ମୋର୍ ସାତ୍ ପୁରୁଷାର୍ ଯେତେ ବି ଅଛନ୍, ସବକେ ମୋର୍ ଭାଗର୍ ଗୁଟେ ଗୁଟେ ଦାନା ପଡୁ। ଭଗବାନ, ଏଇ ଜନ୍ମ ମତେ ଯାର୍ ଘରେ ଜନମ୍ ଦେ, ଯେନ୍ ବି କରମ୍ ଦେ, ଲେକିନ୍ ଆସ୍ବାର୍ ଜନ୍ମେ ମତେ ଏତ୍କି ଦେବୁ ଯେ ମୁଇଁ ଯେନ୍ତା ହେଲେ ମଲେ ବି ପୁରୀଥି ଜନମ୍ ହେସି, ଆର୍ ସବୁଦିନ ସକାଳ ବେଲେ ତମ ମୁଡ଼ିଆ ମାରସି ନାଇଁ। ମତେ ଜନ୍ କିଛି ଦରକାର ନାଇଁ ନା, ବସ୍ ପିଲା ଟୁକୁଲ ଦୁଇଟା ପେଇଛେଁ। ଆର୍ ଏତ୍କି ଟଙ୍କା ତ କମାସି, କେନ୍ ଆଡ଼େ ବୁଲି ବୁଲା କରି ଯାଇ ପାରମି। ଦୁଇ ମୁଠା ଭଲ୍ କରି ଖାଇବାକେ ମିଲୁଛେ ଦୁଇ ପହର। ଯେତେ ଦୂର ଆମେ ବୁଲିଛୁଁ, ଆରୁ ଯେତେ ଦୂର ଚାଲିଛୁ, ଆରୁ କାଣା କହେମି, ନା ହେଲେ ବି ସବୁ ମନ୍ଦିର ସାରା କେ କିନି ସନ୍ଧ୍ୟା ହେଇଥିଲା ନା ବୋଲିକିନି ନାଇଁ ଦେଖାଲି, ଆରୁ ଭଲ୍ ଲାଇଟିଂ ନାଇଁ ଆସୁଥିଲା। କାଲି ସକାଲେ ତ ଆସ୍ମୁ ଏଖା ବୋଲିକରି ପୁରା ଚାଏରଟା ଦୁଆରକେ କିନ୍ଦ୍ରି କରି ଆସ୍ଲୁ। ତାର୍ ପରେ ଯାଇକରି କିନି, ଲାଷ୍ଟକେ ଯାଇକରି ସେ ଅବଢ଼ାକେ ଘିନି ଆନ୍ଲୁ, ଖାଏମା ବୋଲି ବସୁଥିଲୁ। ଆର୍ ସେତ୍କି ବେଲକେ କିନି ନାଇଁ, ଏମର୍ଜେନ୍ସି କାମଟେ ଅଛି, ଚାଲ। ସେ ଏମର୍ଜେନ୍ସି କାମ ସରଲା ପରେ ଏବେ ଏଇଟା ବସ୍ନୁ, ଖାଇଲୁ। ଖାଇ ସାରଲା ପରେ ନେହିଆ, ଏକ୍ଚୁଆଲି କହେସନ୍ ଯେ କିନି ମୁଇଁ, ମକେ ଏତ୍କିଟା ଭାତ୍ ଥି ପେଟ୍ ନାଇଁ ପୁରେ ବୋଲିକରି, ମୁଇଁ ତ ମତେ ପୁର୍ସେ, ବାକି ଲୋକ୍ କହେସନ୍ ଯେତେ ଅବଢ଼ା ଖାଏସନ୍ କିନି ଅଳ୍ପ ଭାତ୍ ଥି ବି ହେଇଯାଏସି। ସେଟା ସାୟଦ୍ ମା ଲକ୍ଷ୍ମୀର ଆଶୀର୍ବାଦ ଏ ବଲସି ମୁଇଁ। ଏ ମାଗୋ, ସବୁଆଡ଼େ ବୁଲିଛୁଁ ଆଏଜ୍ ମନ୍ଦିର ଭିତରେ କିନି, କେନ୍ ଜାଗା ବାକି ନାଇଁ ରଖବାର୍। ଆର୍ ଆଗର୍ ଥର ଯଦି ଆର୍ କେତ୍କେ ଆଗ୍କେ ଆସ୍ମି ବେଲେ କିନି, ଆମେ ଜାନିଛେଁ, ଏତେ ଟଙ୍କା ଖର୍ଚ୍ଚା ତ ନାଇଁ ହୁଏ। ମୋର୍ ଆଜୀବନ ଶିଖା 6 ମାସ୍ ପଇସା ଠୁଲାବେ, ତାରପରେ ଆମେ ଆସ୍ମୁ ପୁରୀ। 6 ମାସ୍, ମାନେ ବର୍ଷକେ ଦୁଇଥର। 6 ମାସ୍, 3 ମାସ୍, 3 ମାସ୍, 3 ମାସ୍ ଠୁଲାବେ। 2000 ଠୁଲାବେ, ଆସନା ଜାନା, ଚାଲ ପଇସା ଖର୍ଚ୍ଚା, ଚାଲ ପଇସା ଖର୍ଚ୍ଚା, ଚାଲ ପଇସା ଖର୍ଚ୍ଚା। ଆମେ ତ ଆସୁଥିମୁ ଆର୍ ପୁରୀ ବିଚ୍ରେ ଗାଧୁଥିମୁ ଆର୍ ଯାଉଥିମୁ, ଗାଧୁଥିମୁ ଆର୍ ଯାଉଥିମୁ। ଠକୁଛନ୍, ମତେ ଖାଲି ଡ୍ରେସ୍ ଚେଞ୍ଜ କରି ସାରଲି ନା ବୋଲିକରି ନାଇଁ ଦେଖାବାର୍। ତ ବସ୍ ସେଟା ଥିଲା କଥା। ଆରୁ ବହୁତ ଭଲ୍ ଲାଗଲା ବୋଲ ତ। ଦେବ୍ କ୍ୟା ବୋଲଛନ୍, କ୍ୟା ବୋଲଥିଲ କହ ନୂଆ ଥରେ। ବୁଆ, ଏନ୍ତା ଜାଗା ଆସ୍ମି, ଆର୍ ଇଥର ମରିଗଲେ ବି ଆର୍ ଇଟା ନାଇଁ ନା, ଦୁଃଖ ନାଇଁ ନା ବୋଲି। ନାଇଁ କହୁଥାଇ? ୟା, ୟା। ଇ ଲୋକର ୟା, ୟା ଖାଲି ନା। ମାନେ ଭିତରେ ଯେନ୍ ଆଡ଼େ ଦେଖବ ସମାନ ଲାଗୁଥିଲା, ଭିତରେ ଯେନ୍ ଆଡ଼େ ଯିବ ସମାନ ଲାଗୁଥିଲା। ହାୟ। ମତେ ଯେନ୍ ସେ ଦୁଇଟା ଆମେ କିନି ଟିକେ ଆଗରୁ ଯଦି ଯାଇଥିତୁ କିନି ଝଣ୍ଡା ବାନ୍ଧି ଯେନ୍ ମାନେ ଯାଇଥିଲେ, ଯେନ୍ ଧ୍ୱଜା, ତ ହେତେ ବେଲେ କିନି ଦେଖି ପାଇଥିତୁ, ବାହାରୁ ଦେଖି ପାଇଥିତୁ, ଭିତରେ ବି ଦେଖି ପାଇଥିତୁ। ଦେବ୍ ପୁରା ସେଟା କାଣା? ଆଗରୁ କି ପଛ୍ ଆଡୁ ଏମିତି ପଛର ଚଢ଼। ହଁ, ତ ପଛ୍ ଆଡୁ ହିଁ ଚଢ଼ସନ୍। ହେଟା ସେମାନଙ୍କର ନିତିଦିନିଆ କାମ ଏ, ଯାହାର କାମ ସେ କରସନ୍ ନା ସବୁଦିନ। ମାନେ ତାକର ପରିବାର ଛୋଟ ବେଲୁ ହିଁ ମାନେ ସବୁ କରତେ ଆସୁଛନ୍, ଦେଖତେ ଆସୁଛନ୍ ସବୁଦିନରେ ନା। ବୋତଲ ମାନେ ରଖିଥିମା, ପାଏନ୍ ପିଇମା। ଚାଲ ଇଆଡ଼ା। ସୋ, ଗୁଡ୍ ନାଇଟ୍ ସମସ୍ତଙ୍କେ। ବାକି କଥା କାଲକି ଭିଡିଓରେ ହେମା। ଆଜି ଲାଗି ବାଏ ବାଏ। ଏତ୍କି ଥିଲା ଭିଡିଓଟା। ବାକି ମନ୍ଦିର ଯେନ୍ତା ବି ଦେଖି ପାରଲି, ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ତ ଚାଲି ଚାଲି ବୁଆ ବହୁତ ଗୋଡ଼ ଦୁଖିଲା ଆକ୍ଚୁଆଲି। ବଜାର ଯେଡ଼େଟା ଅଛେ, ସେ ବଜାରକେ ଆମେ ଖୁଜି ଖୁଜି ଅଥା ହେଇଗନୁ। ଆନନ୍ଦ ବଜାର। ସେ ମହାପ୍ରସାଦ ଟିକେ ଖାଇମୁ ବୋଲି, ଫାଇନାଲି ମିଲଲା। ଆଜ୍ ଭଗବାନ ଆମକେ ଭୁକେ ଶୁଏଇ ଦେବା ନା କେ କାଲିର୍ ବାଗି ବୋଲିଥିନୁ। ଚାଲ ଶୁଇମା ଚାଲ। ମୋର୍ ଗୋଡ଼ କେନି ଯେନ୍ 10 ମିନିଟ୍ ତକ୍ ଲଗଲିବା, ମୁଇଁ ତାକେ 10 ମିନିଟ୍ ତକ୍ ଫୋନ୍ ଦେମି ପରେ। 20 ମିନିଟ୍ ଚାଲଲା ପରେ। ଦୁଇଟା ଲୋକ ମୋର୍ ଦୁଇଟା ଗୋଡ଼ ରଗଡ଼ ହ। ଏ, ତୋର୍ ମା 10 ମିନିଟ୍ ହା ଦେଖ, ତୋର୍ ମାକେ 10 ମିନିଟ୍ ଲଗଡ଼ି ଦେଲା, 10 ମିନିଟ୍ର ଫୋନ୍ ଦେବା। ମୁଇଁ 10 ମିନିଟ୍ ଲଗଡ଼ିଲେ 20 ମିନିଟ୍। ଗୁଟେ ଗୋଡ଼ ରଗଡ଼, ତାପରେ ଗୁଟେ ଗୋଡ଼ ରଗଡ଼ିବ, ଏମିତି କରିନି ରଗଡ଼।